ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ମୁଇଁ Ruby. Welcome to my YouTube channel. Ruby YouTube ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ତ ଫ୍ରେଣ୍ଡ, ଆଜି ବନାମା ଲେଉଟିଆ ଶାଗର ରେସିପି। ଭିଡ଼ିଓ ଦେଖିକରି ତ ଆପଣମାନେ ଜାନି ସାରିଥିବେନ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଆଜି ସକାଲୁ ସକାଲୁ ଜଣେ ବୁଲାବାର୍ ଲାଗି ଆନିଥିଲା, ତ ମୁଇଁ କିନିଥିଲି ସେତାକେ। ତ ମୁଇଁ ଶାଗ୍‌କେ ଖୁଣ୍ଟି କରି ପାଏନ୍‌ରେ ଧୁଇ ଦଉଛେଁ, ପୁରା ସଫା କରି ଦଉଛେଁ। ଶାଗ୍‌କେ ଖୁଣ୍ଟି କରି ରାନ୍ଧଲେ ଶାଗ୍‌ର ସ୍ୱାଦଟା, ଟେଷ୍ଟଟା ବଢ଼ିଯିସି। ତ ଚାଲୁନ୍, ଶାଗ୍‌କେ ମୁଇଁ ଧୁଇ ଦେଇଛେଁ, ଧୁଇ କରି ଗୁଟେ କଢ଼େଇ ସାହାଯ୍ୟରେ ମାନେ ଛାଣି ଦେଇଛେଁ। ଆଉ ଦେଖ, ମୁଇଁ ଏନେ ଟମାଟର୍ ଆଉ ପିଆଜ୍‌କେ କାଟିଛେଁ। ତାର୍ପରେ ଶୁଖା ଲଙ୍କା ନେଇଛେଁ, ବଡ଼ି ନେଇଛେଁ, ପିଆଜ୍ ନେଇଛେଁ, ଟମାଟର୍ ନେଇଛେଁ। ତ ଚାଲୁନ୍ ଆମେ ତେଲ୍ ଦେମା, ତାପରେ ବଡ଼ିକେ ଫ୍ରାଏ କର୍ମା। ବଡ଼ିଟା ଲାଲ୍ ଲାଲ୍ ହେବାର୍ ଯାଏ ଆମେ ତାକେ ତେଲ୍‌ରେ ଫ୍ରାଏ କର୍ମା। ତାପରେ ବଡ଼ି ଲାଲ୍ ହେଇଗଲା ପରେ ଆମେ ଶୁଖା ଲଙ୍କା ଦେଇଦେମା। ମୁଇଁ ଏଥି ଚାରିଟା ଶୁଖା ଲଙ୍କା ଆଡ଼୍ କରିଛେଁ, ଆପଣମାନେ ଚାହିଁଲେ ଅଧିକା ବି ଦେଇପାରବେ। ତ ତାର୍ପରେ ଆମେ ପିଆଜ୍ ଦେମା, ପିଆଜ୍‌କେ ଦେମା, ତାପରେ ପିଆଜ୍‌କେ ଆମେ ଭାଜ୍ମା। ପିଆଜ୍‌ଟା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ଯାକର୍ ଆମେ ତାହାକେ ଭାଜ୍ମା, ଯେନ୍ଟାକି ତାର୍ ଟେଷ୍ଟଟା ଟିକେ ବଢ଼ିଯିବା। ଦେଖୁନ୍, ପିଆଜ୍‌ଟା ଟିକେ ଟିକେ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇ ଆସ୍ଲାନ। ତାର୍ପରେ ଆମେ ଏବେ ଶାଗ୍‌କେ ଆଡ଼୍ କର୍ମା। ଶାଗ୍‌କେ ଆଡ଼୍ କରି ସାରଲା ବାଦ୍ ଆମେ ତାହାକେ ଟିକେ ମାନେ ଉଲ୍ଟେଇ ଦେମା, ଏପଟ୍ ସେପଟ୍ କରିଦେମା, ଯେନ୍ଟାକି ପିଆଜ୍ ତଲେ ଅଛେ, ପିଆଜ୍‌ଟା ଉପର୍ ନିକେ ପଲେଇ ଆସ୍ବା ଆଉ ଶାଗ୍‌ଟା ତଲେ ରହେବା। ତ ଇନେ ଆମେ ଏବେ ଢାକନ୍ ଦେଇଦେମା। ଢାକନ୍ ଦେଇଦେଲେ ଶାଗ୍‌ଟା ଟିକେ ସିଝିଯିବା ଆଉ ତାର୍ ପାଏନ୍‌ଟା ମରିଯିବା। ତ ଢାକନ୍ ଖୋଲିଦେମା। ଦେଖୁନ୍, ମୁଇଁ ଜୁମ୍ କରିକିନା ଦେଖଉଛେଁ ଆପଣମାନକେ। ତାପରେ ଶାଗ୍‌କେ ଟିକେ ଉଲ୍ଟେଇ ଦେମା। ଶାଗ୍‌କେ ଉଲ୍ଟେଇ ଦେଲା ପରେ ତାର୍ପରେ ଆମେ ସେଥି ଟମାଟୋ ଆଡ଼୍ କର୍ମା। ତାର୍ପରେ ଆମେ ଏଥି ନୁନ୍ ଦେମା ସ୍ୱାଦ ଅନୁସାରେ, ଯେତେ ଅବଜର୍ଭ ହେବା ସେତେ ନୁନ୍ ଦେମା। ତାର୍ପରେ ଢାକନ୍ ଢାକିଦେମା। ତାପରେ ଢାକନ୍ ଅଲଗେଇ କରି ଆମେ ଶାଗ୍‌କେ ମାନେ ପାତଲ୍ ଘଣ୍ଟାଟା କେଞ୍ଚି ଦେମା। ଶାଗ୍‌ଟା ତ ଅଲରେଡ଼ି ହେଇ ଆସ୍ଲାନ, ପାତଲ୍ ଘଣ୍ଟାକେ କେଞ୍ଚି ଦେମା, ଯେନ୍ଟାକି ପାତଲ୍ ଘଣ୍ଟାଟା ବିଲି ଯିବା। ପାତଲ୍ ଘଣ୍ଟାଟା କେଞ୍ଚି ଦେଲେ ବିଲି ଯିବା ଆଉ ମାନେ ଶାଗ୍‌ରେ ଠିକ୍ ମିକ୍ସିଂ ହେଇଯିବା। ତାର୍ପରେ ଆମେ ଇନେ ବଡ଼ି ଆଡ଼୍ କର୍ମା। ମୁଇଁ ଦେଖୁନ୍ ବଡ଼ିକେ ଭାଙ୍ଗି କରି ଆଡ଼୍ କରିଛେଁ। ଦେଖୁନ୍, ମୁଇଁ କେନ୍ ପ୍ରୋସିଜର୍‌ରେ ରାନ୍ଧୁଛେଁ, ଆପଣମାନେ କେନ୍ ପ୍ରୋସିଜର୍‌ରେ ରାନ୍ଧସନ୍, କମେଣ୍ଟରେ ବତାବେ। ତ ଏବେ ଆମେ ଢାକନ୍ ଦେଇଦେମା। କିଛି ଟାଇମ୍ ପରେ ଢାକନ୍ ଆମେ ଖୋଲିଦେମା। ଢାକନ୍‌କେ ଖୋଲିଦେମା। ତ ଶାଗ୍ ଅଲରେଡ଼ି ଆମର୍ ହେଇଗଲା। ତ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିକିରା ଜଣାବେ କେନ୍ତା ଲାଗଲା। ଆଉ ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ତ ମୋର୍ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ତ ଦେଖା ହେବା ନେକ୍ସଟ ଭିଡ଼ିଓରେ। ରହୁଛେଁ, ଜୟ ମା ସମଲେଇ।